Hello friend, welcome. ଫ୍ରେଣ୍ଡମାନେ ଦେଖୁନ୍, ଆମକୁ ପୁଛା ଦରକାର୍ ନି ପଡ଼େ। ଏନ୍ତା ଢାଙ୍କୁଣୀକେ ଦୁଇଟା କଣା କରିଦେମା ଆଉ ଆମେ ଏଟା ଫ୍ରି ଅଫ୍ କୋଷ୍ଟରେ ବନାମା, କିଛି ଭି ପଏସା ଖର୍ଚ୍ଚା ନି ଲାଗେ। ଆମର୍ ପାଖେ ଯେନ୍ଟା ୱେଷ୍ଟ ଜିନିଷ୍ ଥିବା, ସେହିଥିରେ ବନାମା। ତ ଚାଲୁନ୍, ଭିଡିଓଟାକେ ଷ୍ଟାର୍ଟ କର୍ମା। ଏନ୍ତା ପୁରନା ଟି-ସାର୍ଟଟେ ନେଇଯିବେ। ଆଉ ଫ୍ରେଣ୍ଡମାନେ, ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ, ସ୍କିପ୍ ନି କରବେ। ବହୁତ ହି ବଢ଼ିଆ ଜିନିଷ୍, ସବୁଦିନର୍ କାମରେ ଲାଗବା ଆମର୍। ତ ଦେଖୁନ୍, ଟି-ସାର୍ଟଟା ଆମେ ଏନ୍ତା ହିସାବେ ଏଟାକେ କାଟ୍ମା। ତ ଏଟା ଯେନ୍ ତଲ୍ ସାଇଡ୍ ଆଡ଼େ ଥିସି, ସେଟା ଆମକୁ ବହୁତ କାମ୍ ଦେବା। ତ ସେଟାକେ ଆମେ ସାଇଡ୍ କରିଦେମା, ରଖିଥିମା, ପଛେକା ଆମେ ସେଟା ଲଗାମା। ତ ଦେଖୁନ୍, ଏଟା ଏନ୍ତା 4 ଇଞ୍ଚି, 2 ଇଞ୍ଚି ଆପଣଙ୍କର୍ ହିସାବେ କାଟ୍ବେ। ତ ମୁଇଁ ଦେଖୁନ୍, ଏତ୍କି ହିସାବେ ଏଟାକେ କାଟି ଦଉଛେଁ। ଏଥିରେ କିଛି ନାପ ନିନ, ଅନୁମାନିକ ଆପଣମାନେ କାଟ୍ବେ। ତ ଦେଖୁନ୍, ଏଟା ମୁଇଁ ଅନୁମାନିକ ଏନ୍ତା କାଟୁଛେଁ। ତ ଫ୍ରେଣ୍ଡମାନେ, ଆପଣଙ୍କର୍ ପାଖେ ତ ଏନ୍ତା ଟି-ସାର୍ଟ ପୁରନାଟା ଥିବା, ତ ପୁରନା ଟି-ସାର୍ଟକେ ଆପଣମାନେ ବେକାର୍ ନି ଭାବବେ। ସେହି ପୁରନା ଟି-ସାର୍ଟଟା ଆମର୍ ବହୁତ ବଡ଼୍ ବଡ଼୍ କାମ୍ ଦେସି ଆମର୍ ଘରର। ତ ଆମେ ସେ ପୁରନା ଟି-ସାର୍ଟକେ ରଖିଥିଲେ ଦେଖୁନ୍, ଏନ୍ତା ହିସାବେ ଆମେ ୟୁଜ୍ କର୍ମା। ତ ଇଟାକେ ଏନ୍ତା କରି ଦେଖୁନ୍, ହେନ୍ତା ଯେତ୍କି ସାଇଜରେ କାଟବାର୍ କଥା ଏଟାକେ କାଟିନା। ସବୁ ଆମେ ଯେନ୍ଟା ବାହା ଅଛେ ହାତର, ସେହିଟାକେ ଭି ଆମେ ଛୋଟ୍ ଛୋଟ୍ ଟୁକଡ଼ା କରି କାଟିଦେମା। ତ ଆମକୁ ଛୋଟ୍ ବଡ଼୍ ସବୁ ଟୁକଡ଼ା ଦରକାର୍ ପଡ଼ବା। ତ ଦେଖୁନ୍, ଏଟାକେ ଏନ୍ତା ଘିଚି ଦେବେ। ତ ଟି-ସାର୍ଟଟା ଏନ୍ତା ଘିଚି ଦେଲେ ଏନ୍ତା ରୋଲ୍ ହିସାବେ ବନି ଯାଏସି। ତ ଏନ୍ତା କରି ଆମେ ଏଟା ଘିଚି ଦେମା। ତ ଦେଖୁନ୍, ଏଟା ଘିଚି ଦେଲେ ଏନ୍ତା ବନବା। ତ ଏନ୍ତା ହିସାବେ ଆମେ ଦୁଇଟା କଲର୍ର ଟି-ସାର୍ଟ ନେମା, ଦୁଇଟା ଟି-ସାର୍ଟ ଥି ଏଟା ବହୁତ ବଢ଼ିଆ ହିସାବେ ବନବା। ତ ଦେଖୁନ୍, ଏଟାକେ ଆମେ ବନ୍ଦ ଥିଲା ତ ସେଟାକେ ଆମେ କଟ୍ କରିଦେମା। ତାରପରେ ଦେଖୁନ୍, ଏତ୍କି ସାଇଜର ଏଟାକେ ନେମା। ତ ଇଟା ଥିବା ଏନ୍ତା 4 ଇଞ୍ଚି, 3 ଇଞ୍ଚି ହିସାବେ ଥିବା। ତ ଏନ୍ତା ହିସାବେ ଆମେ ସାଇଜ୍ କରି କାଟିଦେମା। ତ ଏନ୍ତା ଗୁଟେ ଗୁଟେ କରି କାଟଲେ ଆମକୁ ବହୁତ ଲେଟ୍ ଲାଗବା। ତ ମୁଇଁ ଆପଣମାନଙ୍କୁ ବତେଇଦେବି କେନ୍ତା ହିସାବେ ଆପଣମାନେ ଜଲ୍ଦି କାମଟା ସାରବେ। ତ ଆମକୁ ସବୁ କାଟବାର୍ ଅଛେ। ତ ଦେଖୁନ୍, ଆମେ କେନ୍ତା ଜଲ୍ଦି କାଟି ପାରମା। ତ ଏନ୍ତା ସବୁକେ ଏନ୍ତା କରି ଗୁଛେଇ ଦେବେ ଆଉ ତାରପରେ ଏନ୍ତା ରଖିଦେବେ। ଆଉ ଯେନ୍ଟା ଆମେ ରେଡ୍ କଲର୍ର କାଟିଥିଲା, ସେଟାକେ ରଖିଦେମା ସାଇଜ୍ ହିସାବେ ଆଉ ଏନ୍ତା କରି କଟ୍ କରିଦେମା। ତ ଦେଖୁନ୍, ଏକା ସାଙ୍ଗେ କେତେଟେ କଟି ଯାଉଛେ। ତ ଏନ୍ତା କରି ଆମେ ଏଟାକେ ଆମେ ସହଜ୍ ହିସାବେ କାଟ୍ମା ଆଉ ଆମର୍ କାମଟା ଭି ଆସାନ୍ ହେଇପାରବା, ଜଲ୍ଦି ହେଇପାରବା। ଦେଖଲେ ତ ଫ୍ରେଣ୍ଡମାନେ, ଏନ୍ତା ହିସାବେ କାଟ୍ଲେ କେତେ ଜଲ୍ଦି ହେଇପାରୁଛେ। ଗୁଟେ ଗୁଟେ ଆମେ କାଟୁଥିମା ହେଲେ ଲେଟ୍ ହେବା। ଏନ୍ତା କରି ଆମେ ସବୁକେ କାଟି ନେମା, ଯେତ୍କି ଭି ଆମର୍ ପାଖେ ଅଛେ ସେଟା କାଟି ନେମା। ତ ଦେଖୁନ୍, ଏଟା ଦୁହି କଲର୍କେ ଏନ୍ତା କରି କାଟି ନେଲି। ତ ଆମେ ତାର୍ ପରେ କାଣା କର୍ମା, ଚାଉଲ୍ ବସ୍ତାର ଏନ୍ତା ଖଣ୍ଡେ ଆମେ ସର୍କଲ୍ କରି ଆମେ କାଟ୍ମା। ଆମକୁ ଯେତ୍କି ଟାଇପ୍ର ସର୍କଲ୍ ଲାଗ୍ବା, ହେତ୍କି ଟାଇପ୍ରେ ସର୍କଲ୍ କରି କାଟ୍ମା। ତ ଦେଖୁନ୍, ମଝିରେ ଏନ୍ତା ସ୍କେଲ୍ରେ ଚିହ୍ନା ଦେଇଦେଲି। ତ ଆମେ ଯେନ୍ଟା ଗାର୍ ଟାଣିଛୁଁ, ଦେଖୁନ୍, ଏନ୍ତା ଆମେ ଟି-ସାର୍ଟଟା ଯେନ୍ ଆମେ କାଟି କାଟି ରଖିଥିଲାଁ, ସେଟାକେ ଏନ୍ତା ରଖିଦେମା ଆଉ ଏଟାକେ ମଝିରେ ସିଲେଇ କରିଦେମା। ତ ଦେଖୁନ୍, ଏଟା ମଝିରେ ସିଲେଇ କରିଦେଲା। ତାର୍ ପରେ ଏନ୍ତା କରିଦେବେ ଆଉ ଗୁଟେ କଲର୍ର ନେଇଯିବେ। ତ ଆଉ ଗୁଟେ କଲର୍କେ ଭି ଆମେ ଏନ୍ତା ସିଲେଇ କରିଦେମା। ତ ଏଟା ଗୁଟେ ସାଇଡ୍ ଆଡ଼େ ସିଲେଇ କରିଦେଲା। ତାର୍ ପରେ ଆଉ ଗୁଟେ କଲର୍ ରଖିକରି ଏଟାକେ ଭି ଏନ୍ତା ସିଲେଇ କରିଦେମା। ଆଉ ଗୁଟେ ସାଇଡ୍ରେ ଦେଖୁନ୍, ଏନ୍ତା କରି ଆମେ ଏଟାକେ ସିଲେଇ କରିଦେମା। ତ ଆମେ ସବୁକେ ହେନ୍ତା ହିସାବେ ସିଲେଇ କରିଦେମା। ତ ଦେଖୁନ୍, ଏଟା ସବୁ ଏନ୍ତା ସିଲେଇ କରିଦେଲି। ତାର୍ ପରେ ଆମେ ଏଟାକେ କାଣା କର୍ମା, ଆଉ ଗୁଟେ ଯେନ୍ ଆମେ ଟି-ସାର୍ଟର ତଲ୍ଟା ରଖିଥିଲା, ସେଟା ଆମେ ଲଗାମା। ତ ଦେଖୁନ୍, ଏନ୍ତା କରି ଆମେ ଏଟା ସର୍କଲ୍ଟା, ଇଟା ରାଉଣ୍ଡ ହିସାବେ ଏନ୍ତା କରି ଲଗାତେଲ୍ ଯିବେ। ଦେଖୁନ୍, ଏନ୍ତା କରି ଇଟା ଭଉଁରେ ଆମେ ଏନ୍ତା କରି ଲଗେଇଦେମା ଆଉ ତାର୍ ପରେ ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ ହେଇଗଲା। ଆଉ ତାର୍ ପରେ ଯେନ୍ଟା ସାଇଡ୍ ଆଡ଼େ ଥିଲା, ସେଟାକେ ବି ସିଲେଇ କରିଦେଲି ଆଉ ଖୁଲା ଜାଗାଟା ଏନ୍ତା ଟିକେ ରଖିଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ସେହି ଟି-ସାର୍ଟର ଡୋରି ଗୁଟେ ନେଇଯିମା ଆଉ ଏଟା ପିନ୍ ଗୁଟେ ଲଗେଇଦେମା। ଆଉ ତାର୍ ପରେ ଆମେ ଯେନ୍ ହୋଲ୍ଟା ଛାଡ଼ିଛୁଁ, ସେହିଥିରେ ଆମେ ଇ ଡୋରିକେ ଏନ୍ତା ଲଗାମା। ତ ଏନ୍ତା ଧୀରେ ଧୀରେ କରି ଲଗାବେ। ତ ଫ୍ରେଣ୍ଡ ମାନେ, ଇଟା ବହୁତ ହି ସହଜ୍ ଏ। ଯେନ୍ ମାନେ ସିଲେଇ କରି ଜାନୁଛନ୍, ହେନ୍ତା ସିଲେଇ ମସିନ୍ରେ ସିଲାବେ, ନେଲେ ହାଥେ କା ଭି ସିଲେଇ କରିପାରବେ। ହାଥେ ସିଲାଲେ ଭି ବହୁତ ବଢ଼ିଆ ହେବା। ତ ଦେଖୁନ୍, ଏନ୍ତା କରି ଏଟାକେ ଡୋରି ଲଗେଇଦେମା। ତ ଆପଣମାନେ ନି ଭାବବେ କି ଖାଲି ସିଲେଇ ମସିନ୍ରେ ହେବା କହିକରି, ଆପଣମାନେ ବିନା ସିଲେଇରେ ଭି ଏନ୍ତା ବନେଇ ପାରବେ। ଦେଖୁନ୍, ଏଟାକେ ଏନ୍ତା ଭଲ୍ କରି ଆମେ ଘିଚି କରି ଡୋରିକେ ବହରେଇ ଦେମା। ତାର୍ ପରେ ଏନ୍ତା ପୁରୁନା ଢକ୍କନ୍ଟେ ନେଇଯିମା। ତ ଇଟା ଦେଖୁନ୍, ମୂଷା ଚାବି ଦେଇଥିଲା, ତ ଇ ଢକ୍କନ୍ଟା ମୁଇଁ କାଣା କରବି କହେଲି, ଆଉ ତାର୍ ପରେ ମତେ ଆଇଡ଼ିଆଟା ଆସ୍ଲା, ତ ମୁଇଁ ଏନ୍ତା ଢକ୍କନ୍କେ ବେକାର୍ ନେଇ ଫିକେଁ କହିକରି ଇଟାକେ କାମରେ ଲଗାବି କହେଲି। ଆଉ ତାର୍ ପରେ ଦେଖୁନ୍, ଆମେ ଢକ୍କନ୍କେ ଏନ୍ତା କଇଁଚି ସାହାଯ୍ୟରେ ହୋଲ୍ କରିଦେମା। ତ ଇଟା କାଣା ନା ପ୍ଲାଷ୍ଟିକ୍ ଥିସି, ପତଲା ଥିସି, ତ କଇଁଚିରେ ଭି ହୋଲ୍ ହେଇଯାଏସି। ତ ଆପଣମାନେ କେନ୍ସି ଗୁଟେ ଜିନିଷ୍ରେ ଭି ଗରମ୍ କରି କରି ଭି ଆପଣମାନେ ଏନ୍ତା ହୋଲ୍ କରିପାରବେ। ତାର୍ ପରେ ଦେଖୁନ୍, ଏନ୍ତା ପାଇପ୍ଟେ ନେଇଯିବେ, ତ ଏନ୍ତା ପାଇପ୍ ଭି ଆମର୍ ପାଖେ ଥିସି। ତ ଇ ପାଇପ୍କେ ଭି ଦେଖୁନ୍, କଇଁଚିରେ ଏନ୍ତା ହୋଲ୍ କରିଦଉଛେଁ। ଏନ୍ତା ଭଲ୍ସେ ଜାକି ଦେଲେ ଇଟା ହୋଲ୍ଟା ହେଇଯାଏସି। ତ ମୁଇଁ କଇଁଚିରେ କରୁଛେଁ ଫ୍ରେଣ୍ଡ ମାନେ, ଆପଣମାନେ ଅଲଗ୍ ଜିନିଷ୍ରେ ହୋଲ୍ କରିପାରବେ। ତ ମତେ ଏଥିକା ସହଜ୍ ଲାଗଲା, ତ ମୁଇଁ ଏଥିକା ହୋଲ୍ କରିଦେଲି। ତାର୍ ପରେ ଦେଖୁନ୍, ଏନ୍ତା ମେଟାଲ୍ ଚୁଡ଼ି ନେଇଯିବେ ଆଉ ମେଟାଲ୍ ଚୁଡ଼ିକେ ଏନ୍ତା କଇଁଚିରେ କଟ୍ କରିଦେମା ଆଉ ତାର୍ ପରେ ଚୁଡ଼ିକେ ସିଧା କରିଦେମା। ଏନ୍ତା ଧୀରେ ଧୀରେ କରି ସିଧା କରିଦେମା। ଦେଖୁନ୍, ଏନ୍ତା କରି ସିଧା କରିଦେବେ। ତାର୍ ପରେ ଯେନ୍ଟା ପାଇପ୍ରେ ହୋଲ୍ କରିଛୁଁ, ସେହି ପାଇପ୍ରେ ଆମେ ଚୁଡ଼ିକେ ଏନ୍ତା ଲଗାମା। ତ ଦେଖୁନ୍, ଗୁଟେ ସାଇଡ଼୍ର ହୋଲ୍ ନୁ ଆଉ ଗୁଟେ ସାଇଡ଼୍ର ହୋଲ୍ ନିକେ ବାହାର୍ କରିଦେମା। ଆଉ ଇଟା ଏନ୍ତା କରି ଆମେ ଇଟା ଢକ୍କନ୍ରେ ଇଟାକେ ଲଗାମା। ତ ଦେଖୁନ୍, ଢକ୍କନ୍ରେ ଯେନ୍ଟା ଆମେ ଦୁଇଟା କଣା କରିଥିଲା, ସେହିଥିରେ ଆମେ ଚୁଡ଼ିକେ ଏନ୍ତା ଲଗେଇଦେମା। ଆଉ ଦେଖୁନ୍, ଇଟାକେ ଏନ୍ତା ଭଲ୍ସେ ଜାକିଦେମା। ଯେନ୍ସି ଜିନିଷ୍ରେ ଭି ଇଟାକେ ଟିକେ ଏନ୍ତା ପିଟି ଦେବେ, ତ ସେଟା ଭଲ୍ସେ ଟାଇଟ୍ ହେଇକରି ରହିଯିବା। ତାର୍ ପରେ ଏନ୍ତା ପାଇପ୍ଟେ ନେଇଯିବେ। ତ ଦେଖୁନ୍, ଏନ୍ତା ପାଇପ୍ ଭି ଇଟା ବେକାର୍ ଘରେ ଥିସି ଛୋଟ୍ ବଡ଼୍ କରି, ତ ସେଟାକେ ଆମେ ନେଇଯିମା, ନେଲେ ଆପଣଙ୍କର୍ ପାଖେ ବାଡ଼ି ଥିଲେ ଭି ବାଡ଼ି ନେଇ ପାରବେ। ତ ଆମେ ଯେନ୍ଟା ଦେଖୁନ୍ ଏନ୍ତା ସିଲେଇ ଥିଲା, ସେହିଟାକେ ଦେଖୁନ୍ ଆମେ ଢକ୍କନ୍କେ ଏନ୍ତା ଭରିଦେମା। ଆଉ ଇଟା କଭର୍ ହିସାବେ ଇଟା ଦେଖୁନ୍ ବନିଛେ। ତ ଏନ୍ତା ଆମେ ଡୋରିକେ ଏନ୍ତା ଘିଚିଦେମା ଟାଇଟ୍ କରି। ଆଉ ଇଟା ଭଲ୍ସେ ସେଟ୍ କରିଦେମା। ଆଉ ଇଟା ବାନ୍ଧିଦେମା। ତ ଏନ୍ତା ଟାଇଟ୍ କରି ବାନ୍ଧିଦେମା ଆଉ ତାର୍ ପରେ ଡୋରିକେ ଆମେ ଭିତରେ ଏକା ଭରିଦେମା। ତ ଫାଷ୍ଟ ଆମେ ସେଫ୍ଟି ପିନ୍କେ ଅଲଗେଇଦେମା। ଆଉ ଦେଖୁନ୍, ଇଟା ଡୋରିକେ ଆମେ ଭିତରେ ଏକା ଭରିଦେମା। ତ ଇଟା ଆମର୍ ଗୁଟେ ଘରର୍ ପୋଛାଟେ ବନିକରି ତିଆର୍ ହେଇଗଲା। ତ ଦେଖୁନ୍, ଫ୍ରି ଅଫ୍ କଷ୍ଟରେ ପୋଛା ବନଲା। ତ ଆମେ ଯେନ୍ ଜାଗାରେ ହାତ୍ ପହୁଞ୍ଚେଇ ନି ପାରୁଁ, ସେହି ଜାଗାରେ ଆମେ ଏ ପୋଛାକେ ବ୍ୟବହାର୍ କର୍ମା। ତ ଦେଖୁନ୍, ଏନ୍ତା କରି ଆମେ ହାତେ ତ ଭିତରେ କା ସଫା କରି ନି ପାରୁଁ, ତ ଆମେ ଏନ୍ତା ପୋଛା ବନେଇ କରି ବ୍ୟବହାର୍ କର୍ମା। ତ ଦେଖୁନ୍, କେତେ ମଇଲା ଅଛେ ତଲେ କା, କାଏଁ କି ଆମର୍ ହାତ୍ଟା ଭିତରେ କା ନି ପହୁଞ୍ଚେ। ତ ଦେଖୁନ୍, ଇଟା ଏନ୍ତା ମଇଲା ହେଇଯିବା ଆମେ ପୋଛା କରି ସାରସୁଁ ବେଲେ। ତ ଆମେ ସେଟାକେ କାଣା କର୍ମା? ଦେଖୁନ୍, ଆମେ ଯେନ୍ଟାକେ ବାନ୍ଧିଥିଲା ଡୋରିଟା, ସେଟାକେ ଆମେ ଏନ୍ତା ଖୁଲି କରି ଏଟାକେ ବାହାର୍ କରିଦେମା। ଆଉ ଆମେ ଏଟାକେ ୱାଶ୍ କର୍ମା। ତ ଫ୍ରେଣ୍ଡମାନେ, ଦେଖୁନ୍ କେତେ ବଢ଼ିଆ ଜିନିଷଟା। ଆମେ ଏଟାକେ ୱାଶ୍ କର୍ମା ଆଉ ଫେର୍ ଆମେ ସେଟାକେ ୟୁଜ୍ କରିପାର୍ମା। ତ ବହୁତ ବଢ଼ିଆ ହିସାବେ ଇଟା କାମ୍ କର୍ବା। ଆଉ ଆମେ ଯେନ୍ଟାକି କିଣି ଆଣିଥିସୁଁ ପୋଛା, ସେହିଟା ଆଉ ଆମେ ଯେନ୍ଟା ଘରେ ବନେଇଛୁଁ ପୋଛା, କିଛି ଭି ଡିଫରେନ୍ସ ନିନ, ଅଲଗା ନିନ। ତ ଦେଖୁନ୍, ଇଟା ଯେନ୍ତା କାମ୍ କରସି, ଆମର୍ ସେ କିଣି ଆନ୍ଲା ପୋଛା ଭି ହେନ୍ତା ହିଁ କାମ୍ କରସି। ତ ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ। ଦେଖୁନ୍, ଏକା ସାଇଜରେ ବନେଇଛେଁ ଆଉ ଏକା ପ୍ରକାରର ଭି ବନିଛେ। ଲେକିନ୍ ଆମେ କିଣି ଆନ୍ଲା ପୋଛାଟା ହେନ୍ତା ହିଁ ସଫା କରବେ, ଆଉ ଇଟା କଭର୍ ବନେଇଛୁଁ ବେଲେ ସେଟା ବାହାର୍ କରି କରି ଭି ଆପଣମାନେ ସଫା କରିପାରବେ। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା।